କହ ବୋଲି, ନା କହ ବୋଲି ମୋର କରୁଛ ମେଳା। ତମ ଢୁଲିଆ ପିଲା ଗୋ, ଢୁଲିଆ ପିଲା। ମାମୁଁ, ଯେ ସର୍ବପ୍ରଥମେ କାଣା ହେବା? ପହେଲା କାଣା ହେବା ବୁଝଛ? ହଏ, ହଏ। ତମେ ଯେହେତୁ ପହେଲା ହେଇଯାଇଛ, ମାନେ ତମର ଲାଗି ପହେଲା ଦ୍ୱାପର ଯୁଗ ଆସବା। ସତେ କେଁ? ତମର ନାଁ ଯେହେତୁ କହୁଛ, ହଏ, ହଏ। ପହେଲା ଦ୍ୱାପର ଯୁଗ ଆରମ୍ଭ କର। ଏନ୍ତା କେଁ? ହଏ। ଏ ମାମୁଁ ଗୋ, ଓଏ। ଆଗ ଦ୍ୱାପର ଯୁଗରେ ମୋର ନାମକୁ ଥିଲା। ପିତା ଭଦ୍ରସେନ, ମୋର ମାତା ଜଟିଳା। ଦ୍ୱାପର ଯୁଗରେ ମୋର ନାମକୁ ଥିଲା। ପିତା ଭଦ୍ରସେନ, ମୋର ମାତା ଜଟିଳା। ରାଧା କୃଷ୍ଣ ସେବା କରି ମୋ ଦିନ ଗଲା। ରାଧା କୃଷ୍ଣ ସେବା କରି ମୋ ଦିନ ଗଲା ଗୋ। ମାମୁଁ ଢୁଲିଆ ପିଲା ଗୋ, ଢୁଲିଆ ପିଲା। ଦ୍ୱାପର ଯୁଗରେ ମୋର ନାମ ହେଲା କୁଟିଲା। କାହାର? Good, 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 good. ତମେ ସେ କୁଟିଲା। ମୁଇଁ ସେ କୁଟିଲା। ତୁଇ ହେଲେ ଗୋ, ତୁଇ ସେ କୁଟିଲା କେ? ହେ ଗୋ, ମୁଇଁ। ଆଜକେ ନିଆ ରେ ମା। କାଁ ହେଲା ଯେ ଗୋ? ତମକୁ ମୁଇଁ ଡରସି। ଡରସ, କାଁ ହେଲା ଯେ? ତୁଇ କୁଟା ଦେଲା କାଁ କରସୁ କୁହା? ଆଗୋ ମାମୁଁ। ଏନ୍ତା ନାଇଁ ସେ। କୁଟିଲା ପରେ। ହଏ। ମୋର୍ କେହି ନାଇଁ ମା, କୁଟା କୁଟି ନାଇଁ କରେ। ଆର୍ ତୋର୍ ମ୍ୟାଡମ୍ ନାଇଁ ନ? ଏକଲା ଆଇବ। ଏକଲା ଆସବ ସାର୍। ସତେ କେଁ? ମାମୁଁ ଗୋ, ମୋର ନାମ ହେଲା କୁଟିଲା, ମାତାଙ୍କର ନାମ ହେଲା ଜଟିଳା, ପିତା ଭଦ୍ରସେନ, ରାଧାକୃଷ୍ଣ ସେବା କରି କରି ମୋର ଦିନଟା ପରସା ସରିଗଲା ଗୋ ପିଲା। କାଁ କରବ ରେ ମା, ତମର କାମଟା ତ ହେଟା ବଲ ତ। ସତେ କେଁ? ପହେଲେ ତୁମର ନାଁ ଯେନ୍ କହେଲ। ହଏ, ହଏ। ପହେଲା ଜନମ କହ ଟିକେ। କାଁ ଦିନେ ଜନମ ହେଇଥିଲ ଯେ? ହେଟା ବି କହେମି। ହଁ। ମାମୁଁ ଗୋ, ଶନିବାର ଦିନେ ଜନ୍ମ ମୋହର। ମିଥୁନ ରାଶି ମୃଗଶିରା ନକ୍ଷତ୍ର। ଶନିବାର ଦିନେ ଜନ୍ମ ମୋହର। ମିଥୁନ ରାଶି ମୃଗଶିରା ନକ୍ଷତ୍ର। ମାମୁଁ ବୁଝାଇ କହୁଛେ କନକରି ହେଣା। ମାମୁଁ ବୁଝାଇ କହୁଛେ କନକରି ହେଣା ଗୋ। ମାମୁଁ ଢୁଲିଆ ପିଲା ଗୋ, ଢୁଲିଆ ପିଲା। ମାମୁଁ ଗୋ, ଶନିବାର ଦିନ ଜନ୍ମ ହେଇଛେଁ। ମିଥୁନ ରାଶି ଏବଂ ମୃଗଶିରା ନକ୍ଷତ୍ର ଲାଗିଥିଲା। ଶନିବାର ଦିନ ହେଇଛ? ହଏ, ହଏ। ଶନିବାର ଦିନ ବେଲେ ଟୁକେଲ ଜନମ ଠିକ୍ ନାଇଁ ସେ। କ୍ୟା ହେଲା ଯେ ଗୋ? ଶନିବାର ଦିନ ହେଇଛେ ବୋଲେ ତୋର ଠିକ୍ ନାଇଁ ହୁଏ ମା। କାଣା କେ ଠିକ୍ ନାଇଁ ହୁଏ? କାଣା କେ ଠିକ୍ ନାଇଁ ହୁଏ? ପିଲାମାନେ ବି ତୋର ଲାଗି ଟିକେ ହୁଏ। କାଣା? ନାଇଁ ତୁଇ ଭଲ ଭାବେ। ଯେ ମାମୁଁ ଗାଏ, ଆର୍ କାଣା ଜାଣିଛ? ଆଚ୍ଛା, ଶନିବାର ଦିନ ଜନ୍ମ ହେଲ? ହଁ, ହଁ। କାଁ ନକ୍ଷତ୍ର ଲାଗିଥିଲା ବୋଲ? ମିଥୁନ ରାଶି। ମିଥୁନ ରାଶି, ମୃଗଶିରା ନକ୍ଷତ୍ର। ହଁ, ହଁ, ହଁ। ଆଚ୍ଛା, ଆଚ୍ଛା। ଏ ମାମୁଁ। ବେଲେ ଜନମ ଯେନ୍ତା ହେଲ, ହଁ, ହଁ। କେନ୍ତା ହିସାବେ ବଡ଼ ହେଲ ବୁଝା? ସତେ କେଁ? ଏକେବାରେ କେ ବଡ଼ ହେଇଗଲ ଧୀରେ ଧୀରେ କରି। ଆଗୋ ମାମୁଁ, ଆଗୋ 1-2 କରି ମୋର ବର୍ଷ ପୁରିଲା। 12 ବର୍ଷ ଆସି ଗୋ ମତେ ଛୁଇଁଲା। ଆଗୋ 1-2 କରି ମୋର ବର୍ଷ ପୁରିଲା। 12 ବର୍ଷ ଆସି ଗୋ ମତେ ଛୁଇଁଲା। ମାମୁଁ ଗା, ଦିନକୁ ଦିନ ବଢ଼ି ଚାଲଲା। 1-2 କରି କରି ମତେ 12 ବରଷ ପୁରିଗଲା ଗୋ ପିଲା। 12 ବରଷ ହେଇଗଲା? ହଏ, ହଏ। ବେଲେ 12 ବରଷ ହେଇଗଲା ମାନେ ଧାକରି ହେଇଗଲା ନା ଗୋ? ସବୁକେ ପଚରା। ହେଁ? ବୋଲା ରେ। ବେଲେ କେନ୍ତା ଠାଗ ରହିଥିଲ କି ନି? କାଣା? ଆଗ ସବୁ କେନ୍ତା ପଚରା? ସବୁଲେ ହେବା କା? ସତେ କେ? ଦେ ତ ଦେ। 2 ବରଷ ହେଲା ନା, ଆର୍ ସୁନଲେ ବି ନି ହେବାର୍ ନ। ଇଆଡ଼୍ ସିଆଡ଼୍ ହେଇଯାଉଛ। କେନ୍ତା ଲାଗୁଛେ ବୁତା, 12 ବରଷ ହେଲା ଯେନ୍ତା? ଏ ମାମୁଁ। ଓଏ! ଆର୍ କାଣା ହେଇଛେ ଜାନିଛ? କେନ୍ତା ଅଛେ? ଆଗ ମଙ୍ଗଳବାର ଅମାବାସ୍ୟା ତିଥି। ମଙ୍ଗଳବାର ଅମାବାସ୍ୟା ତିଥି। ସେଦିନ ହେଲି ଗୋ ନୀରଜବତୀ, ନୀରଜବତୀ। ଜୁହାର ମା, ନମସ୍କାର। ଆଜ୍ ମୋର ବାବା ଗର୍ଭବତୀ ହୋ। କାଁ ହେଲା ଗୋ? କେଡ଼େ ଆଶୀର୍ବାଦ ଦଉଛେ। କାଁ ହେଲା? କେନ୍ ମାୟାବତୀ, କି କେନ୍ ବିଜଲିବତୀ, କି କେନ୍ ମୋହନବତୀ ବୋଲେ ବଲ ତୁ। ଏଡ଼କି ଆଶୀର୍ବାଦ ନାଇଁ ବୁଝି ପାରେ ମା। ଆ, ଏଟା ମୋର୍ ଢୋଲ କଥା ବୁଝୁଛେ ସେ। ଇଟା ବୁଝିବାର ଅଭ୍ୟାସ ହେଇଗଲାନ। ସତେ କେଁ? ଯେ ଉଆଁସ ଦିନ ହେଇଛ? ହଏ। ବେଲେ ଯେନ୍ତା କରି ଶିଖିଥିବୁ। କାଣା ଶିଖିଛେ ଗୋ? ହେଁ? କାଣା ଶିଖିଛେ? ଅଢ଼େ ପଦିଆ। କାଣା ଅଢ଼େ ପଦିଆ? ଚୁହା କରବାରଟା ଗୋ। ଆର୍ ସବ ବୁଢ଼ା ହେଲାନ, ତତେ ଡର ଲାଗୁଛେ? ହେଁ? ବୁଢ଼ା ହେଲାନ, କାର୍ ସାଙ୍ଗେ ଡର ଲାଗୁଛେ? ଘୁଚ, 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 ତୁଇ ମତେ ଏକା ସଙ୍କିଲବାର ପ୍ଲାନ କରୁଛୁ କେଁ? କାଣା କେନ୍ତା କହୁଛୁ? ହେଁ? କାର୍ ସବ ବୁଢ଼ା ହେଲାନ, ଇଟାକେ କିଏ କାଣା କହୁଛୁ? ଏ! କାଣା ଗୋ? ବୁଢ଼ା ନାଇଁ ବଲବୁ। ବୁଢ଼ାକେ ବୁଢ଼ା ନାଇଁ ବଲମି କେଁ, ପିଲା ବଲମି କେଁ? ମାକଡ଼ ବୁଢ଼ା ହେଲା କା ତଲେ ଶୁଇବା ଭାଇ? ଆର୍ କେନ ଗୋ? ଗଜ ଉପରେ, ଗଜ ଉପରେ। ଦିଅ, ଦିଅ। ଉଆଁସ ଦିନେ ହେଇଛ ମାନେ ତୋର ପନ ଧାପା ପାଲେ ଲୋକ ମରୁଛନ୍ ପାସ୍କେ ନିଆ। ଇନେ ଚଲେଇ ଦିଅ। କାଁ ହେଲା? ଇନେ ଘା ଚଲ। କାଁ କରି ଇନେ ଚଲାମି? ଏଟା ଏୟାରଟେଲ ଜିଓ ଟାୱାର ନାଇଁ ପାରେ, ଜିଓ ଆଗୋ। ଇନ କିଛି ନାଇଁ ପାଏବା। ହେଁ? ଇନ କିଛି ନାଇଁ ପାଏବା। ଜଙ୍ଗଲ ଭିତରେ ଯେନ୍ତା କରି ଇଆଡ଼ ସିଆଡ଼ ହଉଛେ ନା। ସତେ। ଲଟକୁଛେ କେଁ? କାଣା କେ? ଆଗୋ ମାମୁଁ, ଆଗୋ ମଙ୍ଗଳବାର ଅମାବାସ୍ୟା ତିଥି। ସେଦିନ ହେଲି ଗୋ ବୀରଜବତୀ ମା, ବୀରଜବତୀ। ଅଙ୍ଗେ ମୋର ଦେହ ଭିଜିଲା ଗୋ। ବୁଲିଆ ପିଲା ଗୋ, ବୁଲିଆ ପିଲା। ଅମାବାସ୍ୟା ତିଥି ଦିନ ମୁଇଁ ରଜବତୀ ହେଇଥିଲି। ମଙ୍ଗଳବାର ଦିନ ହେଇଛୁ ବୋଲେ ତ ଯେନ୍ତା ବିହା ହେଲା ବି ସବୁ ନାଇଁ କାମ ଦେ। ନା ଗୋ, ଏନ୍ତା ନାଇଁ ସେ। କେନ୍ତା ସେ? ମୋର ଏନ୍ତା ଅଲକ୍ଷ୍ମୀ ଗୁଣକେ ଦେଖିଲେ, ହଁ। ଆର୍ ମତେ ଗୁଟେ ଗଛେ ବିହା କରିଦେଲେ ଗୋ ପିଲା। କାଁ ବୋଇଲା? ମତେ ଗୁଟେ ଗଛେ ବିହା କରିଦେଲେ ବୋଲୁଛେ। ଏନ୍ତା ପିଲା ନି ମିଲେ ଯେ ଗଛ ଗୁଟେକେ ବିହା ହେଇଛୁ। କାଁ ହେଲା? ପିଲାମାନେ କେନ୍ତା ହିରୋ ମାନଙ୍କର ଆଗୋ, ଏନ୍ତା ନାଇଁ ସେ। ଆମକୁ ଏନ୍ତା ନାଇଁ ସେ। ମୁଇଁ ମାନେ ଉଆଁସ ଦିନ ଜନ୍ମ ହେଇଥିଲି ବୋଲି କରି ମତେ ହେ ଗଛେ ବିହା କରିଥିଲେ ଗୋ। ବୋଇଲେ ଉଆଁସି କନ୍ୟା ବୋଲିକିରି। ହଏ, ହଏ। ପହଲା ଗୁଟେ ଗଛକେ ବିହା କଲେ। ପହଲା ଗୁଟେ ଗଛେ ବିହା କଲେ। ତାରପରେ? ତାପରେ ଅଲଗା ଆଡ଼େ ଦେଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଆମକୁ ଆଗୋ ଅଲକ୍ଷ୍ମୀ ଗୁଣ ମୋର ଦେଖିଲେ, ଡାଳ ସଙ୍ଗେ ମତେ ବିବାହ କଲେ। ଅଲକ୍ଷ୍ମୀ ଗୁଣ ମୋର ଦେଖିଲେ, ଡାଳ ସଙ୍ଗେ ମତେ ବିବାହ କଲେ। କ୍ରୋଧ ଭରି ମୁନି ମତେ ଥାପ୍ୟଟି ଦେଲା। କ୍ରୋଧ ଭରି ମୁନି ମତେ ଥାପ୍ୟଟି ଦେଲା ଗୋ। ମାମୁଁ ଢୁଲିଆ ପିଲା ଗୋ, ଢୁଲିଆ ପିଲା। ବୁଝିପାରୁଛ କି ନାଇଁ ବୁଝ? ସତେ। ବୋଇଲେ ସାପ୍ୟ ଦେଲେ ବୋଇଲ। ଆଗୋ, ସେ ଋଷି ସାପ୍ୟ ଦେଇଥିଲେ ବୋଲି କରି। ବୋଇଲେ କେନ୍ତା ହେଲା? ସେ ଗଛେ ମତେ ବିହା କରିଥିଲେ। ହଁ। ଆର୍ କାଣା ହେଇଛେ ଜାଣିଛ? ଆର୍ କାଣା ହେଇଛେ? ଗୋ, ଆଗୋ ସେଇ ଦିନ ଥିଲା ଦିନ ଦଶମୀ। ଆଚ୍ଛା। ମରିଲା ସ୍ୱାମୀ। ସେଇ ଦିନ ଥିଲା ଦିନ ଦଶମୀ। ସେଥିର୍ ଲାଗି ମୋର୍ ମରିଲେ ସ୍ୱାମୀ ବୋଲଛ। ହଏ, ହଏ। ଆଗୋ। କ୍ୟା ହେଲା ଗୋ? ତମର ସ୍ୱାମୀ ଯଦି ମରିଗଲେ ନ, ହଏ। ବୋଇଲେ ହାତେ କେନ୍ତା ସେ ତାହାନ୍ ତାହାନ୍ ଚୁଡ଼ି ପିନ୍ଧିଛ? ଆଗୋ। ହେଁ? ଏଟା ପ୍ଲାଷ୍ଟିକ ଟା ଗୋ। ପ୍ଲାଷ୍ଟିକ? ହଏ। ଓହୋ, ପ୍ଲାଷ୍ଟିକଟା ପିନ୍ଧିଛ? ହଏ। ଆ ଏ ମା। କ୍ୟା ହେଲା? ଯଦି ବି ତୁମର ମୁନୁଷ ମରିଗଲେ ନ, ହଏ। ତୁମର ଦିଅର ଦୁରା ଅଛନ୍ କେଁ? ମାମୁଁ ଗୋ, ମୋର୍ ସ୍ୱାମୀ ଯେତେବେଲେ ମରିଗଲେ, ଯେ ମୋର୍ ଦିଅର କାଁ ବୋଇଲେ ଜାନିଛ? କାଁ ବୋଇଲେ? ଭେଟା ମୋର ଅଛେ ଦିଅର ଗାଁ ଶୁନିଛ କାଁ ବୋଇଲେ? ଭେଟା ମୋର ଅଛେ ଦିଅର ବୋଲି ଗୀତ ବି ବାହାରି ପଡିଗଲେ। ହଏ, ହଏ। ସେଟା କେନ୍ତା ଅଛେ? କାଣା ଅଛେ? ହେଁ? କାଣା ଅଛେ ଗୋ? ବୋଇଲେ ତୁମର ଭେଟା ମାନେ ତୁମର ଦିଅର ନା ଆଡ଼େ ଯାସନ ତମେ? ହଏ, ହଏ। ହେଲା ମା। ବୁଝିପାରିଲ? ଏ ଗାଁସ। ଆଗ ସେଇ ଦିନ ଥିଲା ଦିନ ଦଶମୀ। ଜବଳେ ମାମୁଁ ମୋର ମରିଲା ସ୍ୱାମୀ। ବୋଲି ମୋର ନାମ ହେଲା। ଭାଇ ଗୀତେ ମତ ଲେଖିଲା ଗୋ। ମାମୁଁ ଢୁଲିଆ ପିଲା ଗୋ, ଢୁଲିଆ ପିଲା। ସ୍ୱାମୀ ମରିଗଲା ବୋଲିକରି, ହେଦିନୁ ମତେ ବାଣୀ ବୋଲି କସମ ଥିଲା। ବୋଇଲେ ଏଇଟା କଷ୍ଟକରୁ ଲେଖା ହେ ବଲ। ହଏ, ହଏ। ଓ ସେ ନାତିଆ କହୁଥିଲେ। କାଁ ବୋଲି? କଷ୍ଟଟା କରବ ବୋଲୁଥିଲେ। ହେନ୍ତା କେ? ହେଲା ଯେ। ଆଗ ମାମୁଁ, ହେଁ? ହେନ୍ତା ନାଇଁ ସେ। ହଁ। ହେଁ? ଏଟା ମାସି ପୁରୀ ଦଉଛନ୍। ସତେ କେ? ଆଗୋ। ଏବେ ଖୁବ୍ ଦେଖିକି ଭମର ହେଇଛେ, ଯା। ଯା, ଆର୍ ଗୁଟେ କଥା ଗୋ। ଆର୍ କାଣା ଅଛି? ସେ ପାଣି ବୋଲି ବି କହେସନ୍, ଯେ କୁଟିଲା ବୋଲି କିରି କହେସନ୍। ଆର୍ ଗୁଟେ ମୋର୍ ନାଁ କାଣା ଜାନିଛ? ଆର୍ ବି କାଣା ଅଛି? ଆଗୋ, ମୋର୍ ନାଁ ହେଲା ତିଲୋତ୍ତମା ଗୋ ପିଲା। କାଣା ବୋଇଲ? ତିଲୋତ୍ତମା। ତିଲୋତ୍ତମା। ତିଲୋତ୍ତମା ଚାରି ଅକ୍ଷର, ସେ ଚାରିଟା ଅକ୍ଷର କେନ୍ତା କରି ହେଲା, ଆର୍ ମୋର୍ ନାଁ କେନ୍ତା କରି ତିଲୋତ୍ତମା ହେଲା ଯେ, ତମକୁ ବୁଝେଇ ଦେଲେ ଯେ ଜାନବ। ବେଲେ ତିଲୋତ୍ତମା ବି ତୁମର ନାଁ ବୋଲ? ହେ ଗୋ। ତିଲୋତ୍ତମା ବି ଜାନେ ନି ହୁଏ। କାଁ ହେଲା ଯେ ନି ହୁଏ ଗୋ? ଏ ତିଲୋତ୍ତମାର ଫୁଲ୍ ଫରମ ଟିକେ ଦରକାର। ସତେ କେଁ? ହଏ। ହେନ୍ତା ହେଲେ ଆଗୋ ମାମୁଁ, ଭଲ ଶୁଣ, ତମର କାନେ ତେଲ୍ ଟିକେ ଦେଇ ଦେଇଥ। ଗୁଲା ଗୁଲା ଛାଡ଼। ହେନ୍ତା କେଁ? ଆଗୋ ମନେ ରଖୁଥା, ଗୁଟାକେ ଗୁଟା ମୋର୍ ନାଁ ଖୁଲି କରି କହେମି। କହିଦେ, କହିଦେ, ଖୁଲି ଖୁଲା କରି କହ। ଖୁଲମ ଖୁଲା, ଦିଲ ଖୁଲି କରି କହ ବଇଲି। ସତେ କେଁ? ହଏ। ଆଗୋ ମନେ ରଖୁଥା, ଗୁଟାକେ ଗୁଟା ମୋର୍ ନାଁ ଖୁଲି କରି କହେମି। ଆଗୋ ମାମୁଁ, ଆଗୋ ନାଇଁ କଲି ଘର, ଆର୍ ନାଇଁ ମୋର୍ ବର ଗୋ, ନାମ ଧରି କେନ୍ତା ରହେମି? ଘର ବର ନାଇଁ କରବା ଦେଲି ପୂଜା। ଆଗୋ, ସେ ଯାହାକେ ବିହା କରିଥିଲେ, ସେମାନେ ତ ମରିଗଲେ, ଯେ କାହିଁର ଘର ଆର୍ କାହିଁର ବର ଗୋ। ମନେ ଦମ ଧରିଯିବ ଏନ୍ତା ବୋଇଲେ। ଆର୍ କେନ୍ତା ସେ? ମୋର୍ ବାଇ ଚାଲ ବୋଲି, ମୁଇଁ ମକରା ଚାଲ ଉଠି ହେତି ନ। ମନେ ଦମ କରିଦି, ଦମ ଧର, ଦମ ଧର। କାରସା ମକରା ଜାଲ ଉଠି ହଉଛେ, ବେଲଚା ମୁହାଁ। ବେଲଚା ମୁହାଁ ବୋଲେ, କାଁ ବୋଲେ ବୁଢ଼ା ମୁହାଁ କାରସା? ବୁଢ଼ା ମାକର ଲେଖେ ଦିଶଛି ଆର୍। ଆଗ ମନେ ରଖୁଥା, ଗୁଟାକେ ଗୁଟା ମୋର୍ ନାଁ ଖୁଲି କରି କହେମି। ମନେ ରଖୁଥା, ଗୁଟାକେ ଗୁଟା ମୋର୍ ନାଁ ଖୁଲି କରି କହେମି। ଆଗ ମାମୁଁ, ଆଗ ନାଇଁ କଲି ଘର ନାଇଁ ମୋର୍ ବର ଗୋ, ନାମ ଧରି କେନ୍ତା ରହେମି? ନାଇଁ କଲି ଘର ନାଇଁ ମୋର୍ ବର ଗୋ, ନାମ ଧରି କେନ୍ତା ରହେମି? ହଏ, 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 ହଏ। ଏ ଗାଁ ନା ବଡ଼ କଲେ, ଢୁଲିଆ ମାରି ଭେଟ ପଡଲେ। କେନ୍ତା ହେଲା, କେନ୍ତା ହେଲା? ଏ ଭେଟ ପଡଲେ ବଡ଼କି ଦେଲେ। ତୋର ଜାଗାରୁ ଦେଖା କରିଦେଲେ। ରାନୀ ଦିନ ଆମ ଆଚାର ତୁ। ହାଏ। ନି ଲାଗିଥେ ନୁନ୍। ରାନୀ ଦିନ ଖଟା ନି ଲାଗିଥେ ନୁନ୍। ବନେ ହେଲା, ବନେ ହେଲା। ଇନୁ ମୋର୍ ଗାଲ ଗରମ ହେଲା, ପାଣି ନଡ଼ିରେ କାଟ ପାଣି କିରିସୁ। ଏ ବାବୁ, କହି ପକା, କହି ପକା। ଏ, ପାଞ୍ଚ ଛଅ ଖର ଖ। ଯିବା ନେ, ଯିବା ନେ, ଯିବା ନେ। ଏଟା ହଉଛେ ମୋର୍। ହଏ, ହଏ। ପାଞ୍ଚ ଛଅ ଖର ଖର, କେଟା ହେତୁ ମୋର୍। ଦେଖୁଥା, ଦେଖୁଥା। ଡବଲ ହିଟ୍ ବୋ। ଡବଲ, ଟ୍ରିପଲ, ଚବଲ ହିଟ୍ ହେ। ଆରେ। ଏ, ବଳିଆ ମାଛର କାତି। କେନ୍ତା ହେଲା, କେନ୍ତା ହେଲା? ବଳିଆ ମାଛର କାତି। ହାଏ। ତମର ଆଡ଼େ କେନ୍ତା କେନ୍ତା ବାଡ଼ି ନନି ଗୋ। ହାଏ ଗୋ ମାମୁଁ। ତମକେ ଦେଖଲା ବେଲୁ। କେନ୍ତା ଲାଗୁଛେ? ବାବୁ, ଛଟ୍ କରୁଛେ ଛାତି। ଯେନ୍ ଆଗା ମାମୁଁ, ସେ ତିଲୋତ୍ତମା ଚାରି ଅକ୍ଷର, ସର୍ବପ୍ରଥମେ କେନ୍ ଦୁଇଟା ଅକ୍ଷର ହେବା? ପହେଲା କେନ୍ ଦୁଇଟା ହେବା ବୁଝଛ? ହଁ, ହଁ। ତି ଏବଂ ଲ। ସତେ କେଁ? ହଁ। ତିଲୋତ୍ତମା ନାମ ପରା ଗୋ, ଶିକ୍ଷରେ ସେ ବାସି ପୁରା ଗୋ, ଶିକ୍ଷରେ ସେ ବାସି ପୁରା। ତିଲୋତ୍ତମା ନାମ ପରା ଗୋ, ଶିକ୍ଷରେ ସେ ବାସି ପୁରା ଗୋ, ଶିକ୍ଷରେ ସେ ବାସି ପୁରା। ଲକ୍ଷରେ ମୁଇଁ ସେବିନି ଲକ୍ଷ୍ମୀ, ଲକ୍ଷରେ ମୁଇଁ ସେବିନି ଲକ୍ଷ୍ମୀ, ଲକ୍ଷ୍ମୀ। ଆଗୋ, ଆଗୋ ନାଇଁ କଲି ଘର ନାଇଁ ମୋର୍ ବର ଗୋ, ଧରି କେନ୍ତା ରହେମି? ନାଇଁ କଲି ଘର ନାଇଁ ମୋର୍ ବର ଗୋ, ଧରି କେନ୍ତା ରହେମି? ହାଏ। ଏବେ କେନ୍ତା ହେଲା? ଗଲା, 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 ପଇସା ବୁଡ଼ି। ଆରେ। ଏ, ଗଲା, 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 ପଇସା ବୁଡ଼ି। ହାଏ, ହାଏ, ହାଏ। ଡୁଙ୍ଗରି ତଲର ପାଏନ୍ ଟାକି। ହଁ, ହଁ। ଏ ଡୁଙ୍ଗରି ତଲର ପାଏନ୍ ଟାକି। କେଁ ହେଲା? ଓଲେ କୁକୁଡ଼ା ତୋର ମୋରା ସେ ବାଣୀ ନନି ଗୋ। ଏ କମଳା କୁକୁଡ଼ା ଲୋକ ଡାକି। ସତେ କେଁ? ନି ଦେଖ ନା, ଇଆଡ଼େ ଦେଖ। କାଁ ହେବା ଗୋ? ନି ଦେଖ ନା, ଇଆଡ଼େ ଦେଖ। ଦେଖୁଥା, ଦେଖୁଥା। ମୁସ୍କିଲ ଚେହେରା ଦେଖ। ସତେ। ଏ, ଖଡ଼ି ଉପରେ ଚାଲନି। ତୁଇ ଯେତେ ଇଆଡ଼େ ସିଆଡ଼େ ହେଲେ ବି। କାଁ ହେବା? ତମର ଲାଗି ଇ କଲା ସରିଆ ଖେମା ଢୁଲିଆ କେଭେ ନାଇଁ କରେ ଭାଲନି। ଲାଜ ନାଇଁ ମେଲା କହ। ଓଏ! ତି ଆଲୋ କେନ୍ତା କରି ହେଲା ଜାନିଛ? ତି କେନ୍ତା କରି ହେଲା ପହେଲା କହ। ଯେ ମାମୁଁ ଗୋ, ତ୍ରିପୁରାକେ ସେବା କରୁଥିଲେ ବୋଲି କରି। ଆଚ୍ଛା, ଆଚ୍ଛା। ତାଙ୍କର ପ୍ରଥମ ଅକ୍ଷର ହଉଛେ ତି। ତ୍ରିପୁରାକେ ସେବା କରିଥିଲେ ବୋଲି କରି ପହେଲା ଅକ୍ଷର ହେଲା ତି। ହଏ, ହଏ। ଆର୍ ଲୋ? ଆଗୋ ମାମୁଁ, ଏବଂ ଲକ୍ଷ୍ମୀକେ ସେବା କରୁଥିଲେ ବୋଲି କରି ତାଙ୍କର ପ୍ରଥମ ଅକ୍ଷର ହଉଛେ ଲ। ଲ। ଏନ୍ତା କରି ତି ଆର୍ ଲ ହେଲା। ତି ଆର୍ ଲ ଗଲା। ବାସ୍, ବାସ୍। ତାପରେ କାଣା ହେଲା ଗୋ? ତାପରେ ଆସିଗଲା ତ। ସତେ କେଁ? ହଁ। ଆଗୋ ତ ଅକ୍ଷରେ ତମ ସୀତା ଗୋ, ଅଶୋକ ବନରେ ଦେଖା ଗୋ, ଅଶୋକ ବନରେ ଦେଖା। ତ ଅକ୍ଷରେ ତମ ସୀତା ଗୋ, ଅଶୋକ ବନରେ ଦେଖା ଗୋ, ଅଶୋକ ବନରେ ଦେଖା। ସେବା କରେ ସୀତା ପାଦେ ନମି, ସେବା କରେ ସୀତା ପାଦେ ନମି, ନମି। ନାଇଁ କଲି ଘର ନାଇଁ ମୋର ବର ଗୋ, ଧରି କେନ୍ତା ରହେମି? ନାଇଁ କଲି ଘର ନାଇଁ ମୋର ବର ଗୋ, ଧରି କେନ୍ତା ରହେମି? ଏ ରେ, କେତେ ବଡ଼ ତୁଲ ବାଇଲା ଫଟା ବଡ଼ ତୁଲ ତୁ। ହାୟ, ହାୟ। ଏ, କେତେ ବଡ଼ ତୁଲ ବାଇଲା ଫଟା ବଡ଼ ତୁଲ ତୁ। ଏ କେନ୍ତା ହେଲା, କେନ୍ତା ହେଲା? କାଁ ସୁନ୍ଦର ସୁନ୍ଦରୀ ଅଛୁ ଯେ। ତୁଇ ବାଛି ନଭର ନୁରସୁ। ତତେ ବାଧୁଛେ ବେଲେ ଗାଡ଼ୁଆ। ମୋର ଘର ପୁତଡ଼ି ସେମି ଫୁଲଚୁହି। କାଁ ବେଲୁ ରେ ଦତରା ଭାଲୁ ଗାଡ଼ୁଆ। ସବୁ ବୋଲେ କହେବୁ ଦତରା ନାଇଁ ବୋଲବୁ। କାଁ ହେଲା ଯେ? ଇ ଦାଁତର ଡିମାଣ୍ଡ ଅଛେ। ଗାଡ଼ୁଆ ଦରକାର, ଦାଁତର କାଁ ଡିମାଣ୍ଡ ଅଛେ? ଦାଁତର ମାର୍କେଟ ଅଛେ। ସତେ କେଁ? ନି ଜାନବାର। ନି ଜାନବାର ଗୋ। ଫିଲ୍ମ ଭିତରେ ଖତରା। ଫିଲ୍ମ ଭିତରେ ଖତରା ଆର୍ ମନୁଷ ଭିତରେ ଦତରା ବୋଲୁଛେ। ଦେଖ। ତମେ ସେ ବୋଲ। ଦତରା ବସି ଲେନ୍ ଛିଡ଼ି। ଏ, କେତେ ବଡ଼ ତୁଲ ବାଇଲା ଫଟୋ ଫଟୋ ତୁଲ ତୁଲ। କ୍ୟା ସୁନ୍ଦର ସୁନ୍ଦରୀ ଅଛୁ ରେ, ବାଛେ ଖାତା ନୁସୁ। ଏ, ଏ, ଆଲୁ ମଟର ଗୋଲା ମଟର। ହାୟ, ହାୟ। ଆଲୁ ମଟର ଗୋଲା ମଟର, ମଟର କା ଫଟର ଫଟର। କେନ୍ତା ହେଲା, କେନ୍ତା ହେଲା, କେନ୍ତା ହେଲା? ଇ କୁମାର ଘର ବୈଠା। ଆର୍ ଦୁଇଟାର ବା ହେଲା ରେ ବାଡ଼ି। ଛାଡ଼ିଦେଲା ତୋର ଘଏତା। ଆ, ଯେ ଲାଜୁ ସେ ଦେବତା ଏଟା। ସେ ତମର ବି ସୀତାକେ ସେବା କରୁଥିଲେ ବୋଲି କରି ତାଙ୍କର ପ୍ରଥମ ଅକ୍ଷର ହଉଛେ ତ। ତ, ନାଇଁ କେଁ? ହଁ। ହେନ୍ତା କରି ତି ଆର୍ ଲ ଆର୍ ତ ଗଲା। ଲ, ତ ଗଲା। ହଏ। ତାରପରେ ଆସିଯିବା ମା। ହେନ୍ତା ହେ। ହଁ। ଆଗା ମାମୁ। ଓଏ। ଗୋ ମା ଛରେ ମାନିନୀ ରାଧା ଗୋ, ଭାଉଜରେ ହେଲେ ଲେଖା ଗୋ, ଭାଉଜରେ ହେଲେ ଲେଖା। ମା ଛରେ ମାନିନୀ ରାଧା ଗୋ, ଭାଉଜରେ ହେଲେ ଲେଖା ଗୋ, ଭାଉଜରେ ହେଲେ ଲେଖା। ତିଲକର ଚାରି ଅକ୍ଷର ଗୋ, ଉଗ୍ରସେନର ବିଚାର ଗୋ, ଉଗ୍ରସେନର ବିଚାର। ଗାଇଲେ କି ଜଗନ୍ନାଥ ସ୍ୱାମୀ, ଗାଇଲେ କି ଜଗନ୍ନାଥ ସ୍ୱାମୀ, ସ୍ୱାମୀ। ମାମୁଁ ଗୋ, ସେ ଆଜ୍ଞାଟେ ଦୁନିଆକୁ ମାନଙ୍କୁ 40 ଟଙ୍କାର ପଣ କରିଛନ୍ତି। ଆଚ୍ଛା, ଆଚ୍ଛା, ଆଚ୍ଛା। ଭଗବାନ ତାଙ୍କୁ କୋଟି ଟଙ୍କା ଦେବ ଦେଖବା। ହରି ହରି ବୋଲ। 120 ବର୍ଷ ଆୟୁଷ ବଳ ଦେଖବା। ହରି ହରି ବୋଲ। ତାଙ୍କର ଚଲା ପଥରେ ପୁଷ୍ପ ବୃଷ୍ଟି ବଳ ଦେଖବା। ହରି ବୋଲ। ଗୋ, ସେ ଦ୍ୱାପର ଯୁଗରେ ସେହି ମାନିନୀ ରାଧା, ଯେନ୍ଟା କି ବର୍ତ୍ତମାନ ମୋର ବହୁର ସାଙ୍ଗେ ମୁଇଁ ଅଛେ, ଦ୍ୱାପର ଯୁଗରେ ତାଙ୍କର ନାଁ ହେଇଥିଲା ମାନିନୀ ରାଧା। ମାମୁଁ ଗୋ, ତାଙ୍କର ସେବା କରୁଥିଲି ବୋଲି କରି, ହେ ମାମୁଁ, ହେଥିର୍ ଲାଗି ବୋଲି କରି ମୋର ନାଁ ତିଲୋତ୍ତମା ହେଲା, ହେମାନଙ୍କର ସେବା କରୁଥିଲି ବୋଲି କରି ଗୋ ପିଲା। ହେଲା ଯେ। ଦେ। ହଁ। ଏ ଧାଇଲେ କି ଜଗନ୍ନାଥ ସ୍ୱାମୀ, ଧାଇଲେ କି ଜଗନ୍ନାଥ ସ୍ୱାମୀ, ସ୍ୱାମୀ। ହେ ମାମୁଁ, ନାଇଁ କଲି ଘରେ। ବୁଦ୍ଧି ହଉଛେ ମେଛା ମୁହାଁ। ମଲମଲେଇ ଯାଉଛି। ଆଗୋ ମାମୁଁ, ଯେ ମୋର୍ ନାଁ ଶୁନଲେ ଯେ ତମକୁ କେନ୍ତା ଲାଗଲା?